ହ୍ୟାଲୋ, ହାଇ, ଗୁଡ୍ ମର୍ଣ୍ଣିଂ, ଜୁହାର। ମୁଇଁ ନୁପୁର ସ୍ୱାଗତ କରୁଛେଁ ଆପଣମାନକୁ ଆପଣମାନଙ୍କର ଚ୍ୟାନେଲ୍ ନୁପୁର ଲାଇଫଷ୍ଟାଇଲ୍‌କେ। ତ ଆଜି ସମସ୍ତଙ୍କର ପସନ୍ଦ ଯାହା, ଯେନ୍ଟା କି ଛୋଟମାନଙ୍କୁ, ବଡ଼ମାନଙ୍କୁ, ସମସ୍ତଙ୍କୁ ପସନ୍ଦ ଲାଗୁଥିବାର ଗୋଟେ ନୂଆ ଡିଫରେଣ୍ଟ ଷ୍ଟାଇଲ୍‌ର ପାସ୍ତା ରେସିପି, ଯେନ୍ଟା ଦେଶୀ ପାସ୍ତା ବା ଆଲୁ ପାସ୍ତା ବୋଲିକିରି ଆପଣମାନେ କହିପାରବେ। ଆଉ ପାସ୍ତା ତ ଆପଣମାନେ ବହୁତ ସାରା ଡିଫରେଣ୍ଟ ଷ୍ଟାଇଲ୍‌ରେ ବନଉଥିବେ, ଥରେ ମୋର୍ ଷ୍ଟାଇଲ୍‌ରେ ବନେଇ ଦେଖୁନ୍। ଆପଣମାନେ ଯେତେବେଳେ ଭିଡ଼ିଓଟା କଣ୍ଟିନ୍ୟୁ କରବେ ନାଇଁ କାଁ, ଦେଖିଲେ କି ଆପଣମାନଙ୍କୁ ଲାଗବା କି ଇଟା ସମସ୍ତେ ବନେଇ ପାରବେ। ଆଉ ଦେଖୁନ୍ ସେ ସାଙ୍ଗେ ସାଙ୍ଗେ ବନାବାର୍ କେ ଇଚ୍ଛା କରବା। ଏତ୍କି ସହଜ ଆଉ ଏତ୍କି ଟେଷ୍ଟି ପ୍ରୋସେସ୍। ଥରେ ଯଦି ଘରେ ବନାବେ ତ ଯେତ୍କି ଲୋକ୍ ବି ଖାଇବେ, ସମସ୍ତେ ଫେର୍ ଥରେ ବନାବାର୍ କେ ସିଓର ଡିମାଣ୍ଡ କରବେ। ତ ଚାલો ଷ୍ଟାର୍ଟ କର୍ମା ଆମର୍ ଟେଷ୍ଟି ପାସ୍ତା ଫଟାଫଟ ନାସ୍ତାର ରେସିପିକେ। ତ ଦେଖୁନ୍, ମୁଇଁ ଗୋଟେ କଢ଼େଇ ନେଇଯାଇଛେଁ, ଆଉ ସେଇ କଢ଼େଇରେ ମୁଇଁ ନେଇଯାଇଛେଁ ପୁରା ଗୋଟେ ବଡ଼ ଚାମଚ ନୁନ୍। ଆଉ ପ୍ୟାନ୍‌କେ ଟିକେ ମୁଇଁ ଗରମ ହେବାର୍‌କେ ଛାଡ଼ି ଦେଇଛେଁ। ଯେତେବେଳେ ନୁନ୍ ଆଉ ପ୍ୟାନ୍‌ଟା ଭଲସେ ଟିକେ ଗରମ ହେଇଯିବା, ତାରପରେ ଦେଖୁନ୍, ମୁଇଁ ପାସ୍ତାକେ ଦେଇ ଦେଇଛେଁ। ପାସ୍ତାକେ ଆମେ 5ରୁ 6 ମିନିଟ୍ ଭଲସେ ସିଝବାର୍‌କେ ଛାଡ଼ିଦେମା। ଆଉ ସେଥିରେ ଦେଖୁନ୍, ଟିକେ ବାଗି ମୁଇଁ ରିଫାଇନ୍ ତେଲ୍ ପକେଇ ଦଉଛେଁ, ଅଧା ଚାମଚ ବାଗି ରିଫାଇନ୍ ତେଲ୍ ପକେଇ ଦଉଛେଁ, ଆଉ ପାସ୍ତାକେ ଟିକେ ଭଲସେ ମିଶେଇ ଦଉଛେଁ। ତ ଯେତେବେଳେ ପାସ୍ତାଟା ଦେଖୁନ୍ କୁକ୍ ହେଇଯିବା, ଦେଖୁନ୍ ପୁରା ଇଟା 80% କୁକ୍ ହେଇଗଲାନ, ଆମକୁ ଏତ୍କି ହିଁ ଦରକାର, ପୁରା ସିଝାବାର ନାଇଁନ। ଯେତେବେଳେ ଆମେ ମସଲା ବନାମା, ତ ମସଲାକେ ବି ଆମକୁ ପାସ୍ତାକେ ଟିକେ ଆମର ସିଝାବାର ପଡ଼ବା, ନହେଲେ ମସଲାଟା ତାର ଚାରିଆଡ଼େ ନାଇଁ ଲାଗେ। ତ ଦେଖୁନ୍, ପାସ୍ତାକେ ମୁଇଁ ଥଣ୍ଡା ପାନିରେ ଦୁଇ ଚାରି ଥର ଧୋଇ ଦେଇକରି ଆନି ଆସିଛେଁ। ଆଉ ପାଏନ୍ ଯେତେବେଳେ ତାର ସବୁ ରିଲିଜ୍ ହେଇଯାଇଛେ, ସେଥିରେ ମୁଇଁ କାଣା କରିଛେଁ, 1 ଚାମଚ ରିଫାଇନ୍ ତେଲ୍ ଦେଇ ଦଉଛେଁ, ସବୁଆଡ଼େ ସାନି ଦଉଛେଁ, ନହେଲେ ପାସ୍ତାଟା ଚିପକି ଯାସି। ଯେତେବେଳେ ବନାମା, ପାସ୍ତାଟା ଚିପକି ଯିବା ଆଉ ଭଲ୍ ନାଇଁ ଲାଗେ ଦେଖବାର୍ କେ ବି। ତ ଦେଖୁନ୍, ପାସ୍ତା କେତେ ବଢ଼ିଆ ହେଇକରି ହେଇଗଲାନ। ତ ଚାଲୁନ୍, ଆମେ ନେକ୍ସଟ ପ୍ରିପାରେସନ୍ କର୍ମା। ତ ଦେଖୁନ୍, ସେଇ କଢ଼େଇକେ ମୁଇଁ ସଫା କରି ଧୋଇ ଆନିଛେଁ। ଯେହେତୁ ଦେଶୀ ପାସ୍ତା ଆମେ ବନଉଛୁ, ତ ଦେଶୀ ଷ୍ଟାଇଲ୍‌ରେ ହିଁ ବନାବାର ପଡ଼ବା। ତ ଦେଖୁନ୍, ମୁଇଁ ରିଫାଇନ୍ ତେଲ୍ 1 ବଡ଼ ଚାମଚ ନେଇଗଲି, ସେଥିରେ ଟିକେ ବାକି ସୁରଷୋ ପକେଇଦେଲି, ଆଉ ଗୁଟେରୁ ଦୁଇ ତିନିଟା ଲେସୁନ୍ ଆପଣମାନେ ନେଇପାରବେ। ତ ଦେଖୁନ୍, ଲେସୁନ୍‌କେ ମୁଇଁ ଛୋଟ ଛୋଟ ପିସ୍ କରି କାଟି ଦେଇଛେଁ। ତ ଲେସୁନ୍‌କେ ଲାଲ୍ ହେବାର୍ ତକ୍ ମୁଇଁ ନାଇଁ ଭାଜି। ତ ଟିକେ ବାକି ଯେତେବେଳେ ତଡ଼କି ଗଲା ଖାଲି, ସେତ୍କିରେ ମୁଇଁ ଚାରି ଚାରି କୁଣିଆ କରି କାଟିକରି ରଖିଥିଲି ଆଲୁ, ତ ସେ ଆଲୁକେ ମୁଇଁ ଏଥିରେ ଦେଇ ଦଉଛେଁ। ଏଟାକେ ଟିକେ ଆମେ 2ରୁ 3 ମିନିଟ୍ ଭଲସେ ଭାଜି ଦେମା। ତେଲ୍ ସାଙ୍ଗେ ଭଲସେ ଟିକେ ମିଶେଇ ଦେମା ଆମେ ଆଲୁକେ। ତାରପରେ ଆମେ କାଣା କର୍ମା, କଞ୍ଚା ମିର୍ଚା ଯେନ୍ ଆମେ କାଟିକରି ରଖିଛୁଁ, ଗୁଟେ କଞ୍ଚା ମିର୍ଚାକେ ଦେଇଦେମା। ଆପଣଙ୍କୁ ଯଦି ଭଲ୍ ଲାଗବା କଞ୍ଚା ମିର୍ଚା ଦେବେ, ଯଦି ଭଲ୍ ନାଇଁ ଲାଗବା କଞ୍ଚା ମିର୍ଚାକେ ସ୍କିପ୍ କରିଦେବେ। ତ ଦେଖୁନ୍, ମୁଇଁ ଗୁଟେ ମିର୍ଚା ହିଁ ଦଉଛେଁ। ତ ଦେଖୁନ୍, ଏଟାକେ ମୁଇଁ ମିଶେଇ ଦଉଛେଁ ଆଲୁ ସାଙ୍ଗେ। ତାରପରେ ଆମେ କାଣା କର୍ମା, ଯେନ୍ ଗୁଣ୍ଡ ମସଲା ରଖିଥିଲା, ଗରମ ମସଲା, ହଲ୍ଦି ଆଉ ରେଡ୍ ଚିଲି ପାଉଡର, ସେଟାକେ ଆମେ ଆଲୁତେ ଦେଇଦେମା ଆଉ ଆଲୁକେ ଭଲସେ ଆମେ କଷମା। ମସଲା ସାଙ୍ଗେ ଆଲୁକେ ଭଲସେ କଷମା। ଆପଣମାନେ ଦେଖିପାରୁଥିବେ, ମୁଇଁ ନୁନ୍ ନାଇଁ ଦେଇ, ତ ନୁନ୍ ନାଇଁ ଦେଇକରି ଆପଣମାନେ ପହିଲା ମସଲା ସାଙ୍ଗେ ତାକେ ଆଲୁକେ 2ରୁ 3 ମିନିଟ୍ ଭଲସେ ଭାଜବେ ମିଡ଼ିୟମ୍ ଫ୍ଲେମ୍‌ରେ। ତ ଏଟାକେ ମୁଇଁ ଢାପି ଦଉଛେଁ ଆଲୁଟା ସିଝବା କହିକରି। ତ ଦେଖୁନ୍, ଆଲୁଟା ଟିକେ ଟିକେ 50% ତାର୍ ମାନେ କୁକ୍ ହେଇଗଲାନ, ଆଉ ମସଲା ମାନେ ବି ତେଲରେ ମିଶିଗଲାନ। ତ ଇହାଦେ ଆମେ କାଣା କର୍ମା, ମୁଇଁ କାଟିକି ରଖିଥିଲି ଗୁଟେ ବଡ଼ ପିଆଜ, ସେଟା ବି ଚାରି ଚାରି କୁଣିଆ କରି କାଟିଥିଲି, ଆଉ ଗୁଟେ ପାତଲଘଣ୍ଟାକେ ବି କାଟିଥିଲି, ସେଟା ବି ଚାରି ଚାରି କୁଣିଆ କରି କାଟିଥିଲି। ତ ଆପଣମାନେ ଯେନ୍ ବି ପରିବା ନେବେ, ଗୁଟେ ସାଇଜ୍‌ରେ କାଟିବେ, ଦେଖବାର୍‌କେ ବି ବେଶୀ ବଢ଼ିଆ ଲାଗବା, ଖାଇବାର୍‌କେ ବି ବେଶୀ ବଢ଼ିଆ ଲାଗବା। ତ ଦେଖୁନ୍, ଏଟାକେ ମୁଇଁ ଭଲସେ ମିଶେଇ ଦଉଛେଁ। ତ ଯେତେବେଳେ ଭଲସେ ଟିକେ ମିଶିଗଲା, ମୁଇଁ ଇହାଦେ ନୁନ୍ ଦେଇ ଦଉଛେଁ। ଆଲୁଟା ତ ଆପଣମାନେ ଦେଖିଥିଲେ 50% କୁକ୍ ହେଇଥିଲା, ପିଆଜ ଆଉ ଟମାଟର ସାଙ୍ଗେ ବି ଆଲୁଟା ଆଉ ପୁରା 80% କୁକ୍ ହେଇଗଲାନ। ତ ଏଟାକେ ନୁନ୍ ଦେଇକରି ମୁଇଁ ଭଲସେ ଟିକେ ମିଶେଇ ଦଉଛେଁ। ଯାହା ବି ମସଲା ତଲେ ଲଟକି ଯାଇଥିଲା, ସେଇ ମସଲାକେ ଆନିକରି ସବୁକେ ମୁଇଁ ଆଲୁ ସାଙ୍ଗେ ମିଶେଇ ଦଉଛେଁ। ଦେଖୁନ୍, କେତେ ବଢ଼ିଆ ହେଇକରି ଆମର୍ ଆଲୁ ଟମାଟର ବଢ଼ିଆ ଦିଶୁଛେ ନା? ଆପଣମାନଙ୍କୁ ଯେନ୍ଟା ବି ଇଚ୍ଛା ଲାଗବା, ସେଇଟା ଭେଜିଟେବଲ୍ ମାନେ ଆପଣମାନେ ପକେଇ ପାରବେ। ବିନ୍ସ, ସିମଲା ମିର୍ଚା, କିଛି ବି ଆପଣମାନଙ୍କୁ ଯାହା ବି ଭଲ୍ ଲାଗବା ପକେଇ ପାରବେ। ତ ମୁଇଁ ଟମାଟୋ ଆମର କେଚପ୍ ପକେଇଛେଁ, ପୁରା ବଡ଼ 2 ଚାମଚ ପକେଇଛେଁ। ଯଦି ଆପଣମାନଙ୍କୁ ଇଚ୍ଛା ଲାଗବା ବେଲେ ଟମାଟୋ କେଚପ୍ ପକାବେ, ନାଇଁ ହେଲେ ସ୍କିପ୍ କରିଦେବେ। ବିନା ଟମାଟୋ କେଚପ୍ ପକାଲେ ବି ବେଶୀ ଭଲ୍ ଲାଗବା। ଯେହେତୁ ଛୁଆମାନଙ୍କର ଲାଗି ବନଉଛେଁ, ସେମାନେ ତ ବିନା କେଚପ୍‌ରେ ନାଇଁ ଖାନ୍, ସେଥିଲାଗି ବୋଲିକରି ମୁଇଁ ଟିକେ ବାକି କେଚପ୍ ଆଡ଼୍ କରିଦଉଛେଁ। ଯାହାକେ ଇଚ୍ଛା ଲାଗବା ସେମାନେ ପକାବେ, ନାଇଁ ହେଲେ ସ୍କିପ୍ କରିଦେବେ। ତ ଦେଖୁନ୍, ମୁଇଁ ଆଲୁକେ ଦବେଇ ଦେଖୁଥିଲି, ଆଲୁଟା ହେଲା ନା କହିକରି। ତ ଆଲୁଟା ପୁରା ପରଫେକ୍ଟ ହେଇକରି ସିଝି ଯାଇଥିଲା ନା, ଫିର୍ ବି ଆମକୁ ଆଉ ଟିକେ ଘାଣ୍ଟବାର ଥିଲା। କାଁ କରି ଯେହେତୁ ଆମେ ଟମାଟୋ ସସ୍ ଦେଇଛାଁ, ତ ସେଟାକେ ଆମକୁ ଟିକେ ଭଲସେ ଘାଣ୍ଟବାର ପଡ଼ବା, ଫ୍ଲେଭରଟା ତ ଆଲୁ ଭିତରକେ ଯିବାର ତକ୍। ତ ଦେଖୁନ୍, ପୁରା ମସ୍ତ ହେଇକରି ଆମର୍ ମାନେ ଆଲୁ ପିଆଜ ସବୁ ଭଲସେ ଭାଜି ହେଇଗଲାନ। ତ ଆମେ ଏବେ କାଣା କର୍ମା, ଯେନ୍ ରଖିଥିଲା ପାସ୍ତାକେ ଇଥିରେ ପକେଇଦେମା। ଦେଖୁନ୍, ସବୁକେ ମସଲା ସାଙ୍ଗେ ମୁଇଁ ମିଶେଇ ଦଉଛେଁ। ଆମର ମାନେ 80% କୁକ୍ ହେଇଥିଲା ପାସ୍ତା, ତ ଇଥିରେ ପୁରା ଆଉ 20% କୁକ୍ ହେଇଯିବା। ଆଗରୁ ଯଦି ଆପଣମାନେ ପାସ୍ତାକେ ଜହ ଟିକେ ସିଝେଇ ଦେବେ, ତ ଯେତେବେଲେ ଆମେ ଆଲୁ ମସଲା ସାଙ୍ଗେ ଯେତେବେଲେ ଆମେ ପାସ୍ତାକେ କର୍ମା, ତ ପାସ୍ତା ବିଲିଯିବା, ତ ଦେଖବାର୍କେ ଆଉ ଭଲ୍ ନାଇଁ ଲାଗେ। ତ ଗୁଟା ଗୁଟା ଥିଲେ ଭଲ୍ ଲାଗ୍ବା ଖାଇବାର୍କେ, ଆପଣମାନେ ଜାନିଥିବେ। ତ ଆଖିରେ ଯଦି ଭଲ୍ ନାଇଁ ଦିସ୍ଲା ଜିନିଷ୍, ତ ଖାଇବାର୍କେ ବିଲକୁଲ ବି ଟେଷ୍ଟ ନାଇଁ ଲାଗେ, ଆପଣମାନେ ଜାନିଥିବେ ଭଲ୍ କରି। ତ ଦେଖୁନ୍, କେତେ ବଢ଼ିଆ କରି ପରଫେକ୍ଟ ହେଇକରି ବନିଗଲା ଆମର୍ ପାସ୍ତା, ତ ରେଡ଼ି ହେଇଗଲାନ। ତ ଇଟାକେ ଟିକେ ବାକି ଆମେ ସ୍ଲୋ ଫ୍ଲେମ୍ରେ ବସେଇକରି ଛାଡ଼ିଦେମା। ତ ଚାଲୁନ୍, ଆମେ ପ୍ଲେଟିଂ କରିଦେମା। ବେଶୀ ସେ ବେଶୀ ଆପଣମାନଙ୍କୁ 5ରୁ 7 ମିନିଟ୍ ଲାଗ୍ବା ପାସ୍ତା ବନାବାର୍କେ। ତ ପରଫେକ୍ଟ ହେଇକରି ବନିଗଲା ଆମର୍ ପାସ୍ତା। ତ ଧନିଆ ପତ୍ର ଟିକେ ତଡ଼କା ଲଗେଇକରି ମୁଇଁ ପାସ୍ତାକେ ପୁରା ରେଡ଼ି କରିଦେଇଛେଁ। ଦେଶୀ ଷ୍ଟାଇଲ୍ର ପାସ୍ତା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ କରିକରି ନିହାତି ଜଣାବେ। ଯଦି ଭଲ୍ ଲାଗଲା, ଯେନ୍ମାନେ ନୂଆ ଆସୁଛନ୍, ସେମାନେ ଟିକେ ସବସ୍କ୍ରାଇବ୍ କରିଦେବେ। ଭଲ୍ ଲାଗୁଛେ ବେଲେ ସାଙ୍ଗମାନଙ୍କ ସାଙ୍ଗେ ସେୟାର କରବାର୍କେ ବିଲକୁଲ ବି ନା ଭୁଲବେ। ଯଦି ଭଲ୍ ଲାଗଲା, କମେଣ୍ଟ କରିକରି ଯିବେ। ଆଉ ଇ ଟାଇପ୍ର କେନ୍ ଜିନିଷ୍ ଦେଖବାର୍ ଲାଗି ଚାହୁଁଛନ୍, ଜଲ୍ଦି ଜଲ୍ଦି ମତେ କମେଣ୍ଟ କରୁନ୍, ମୁଇଁ ନେଇକି ଆସବାର୍କେ ଚେଷ୍ଟା କରମି। ତ ଦେଖୁନ୍, ବହୁତ କମ୍ ସାମାନରେ ବନି ଯାଉଥିବା ରେସିପି ମାନେ ମୁଇଁ ଆପଣମାନଙ୍କର ଲାଗି ନେଇକି ଆସୁଛେ, ଯେନ୍ଟା କି ପୁରା ଯେନ୍ତା ଲାଗବାର୍ କଥା ପୁରା ସେନ୍ତା ହିଁ ସେମ୍ ଟେଷ୍ଟ ଥିବା। ତ ରହୁଛେ, କାଲି ଫିର୍ ଗୁଟେ ଭିଡ଼ିଓରେ ଦେଖା ହେମା। ଜୁହାର।